ତ ଦେଖ ଫ୍ରେଣ୍ଡ, କେନ୍ତା ପାଏନ୍ ଯାଉଛେ ଏଇଟା ଆମର୍ ଖେତ୍ ଆଡୁ ସେ। ବହୁତ ପାଏନ୍ ଅଛେ, ଛପଲ ଛପଲ କରିଛେ। ଖେତ୍ ଖଲାର ଚାଷ୍ ବାସ୍ ଟାଇମ୍‌କେ, ପାଏନ୍ ବର୍ଷା ଟାଇମ୍‌କେ ନିକେ ଏନ୍ତା ହିଁ ଦିଶସି ଜାଗାଟା। ଆଉ ଆମର୍ ଗାଁ ଗହଲି ଜାଗା ଦେଖ, ବହୁତ ଶାନ୍ତି, ଏତ୍କି ଶାନ୍ତି ଜାଗା ଯେ ନିକେ ପୁରା ସହର ମାନଙ୍କରନୁ ବହୁତ ଡିଫରେଣ୍ଟ। ଆପଣମାନେ ଦେଖିପାରୁଥିବେ କେତେ ଶାନ୍ତି ଲାଗୁଛେ ଏଇ ଜାଗାରେ, ଆପଣମାନଙ୍କୁ ଫିଲ୍ ହଉଥିବା ହେଲା। ପକ୍ଷୀମାନଙ୍କର କୁହୁ କୁହୁ ଶୁନବାର୍ ଲାଗି ବହୁତ ସୁନ୍ଦର ଲାଗୁଛେ। ତାର ସାଙ୍ଗେ ଦେଖ ଜାଗା ମାନେ। ଆଉ ମୁଇଁ ଏଇଟା ଆସିଛେ ଆମର୍ ଖେତ୍‌କେ, ଆଉ ଏଇଟା ଆମର୍ ଖେତ୍ ନୁ ସେ ବୁଲି ବୁଲା କରି ଯାଉଛେ। ତ କେନ୍ତା ଲାଗୁଛେ ଜାଗା କମେଣ୍ଟ କରବେ, ଆଉ ଭଲ୍ ଲାଗଲେ ସିଓର ଲାଇକ୍ କରବେ, ତାର ସାଙ୍ଗେ ମୋର୍ ଚ୍ୟାନେଲ୍‌କେ ସପୋର୍ଟ କରବେ, ତାକି ମୁଇଁ ଆଗକେ ବଢ଼ମି ଆପଣମାନଙ୍କର ଲାଗି, ଆପଣମାନଙ୍କର ଲାଗି ଏନ୍ତା ହିଁ ଭିଡ଼ିଓ ବନଉଥିମି। ଦେଖ କେନ୍ତା ସୁନ୍ଦର ଲାଗୁଛେ ଜାଗାଟା। ଆଉ ଆପଣମାନେ କେନ୍ତା ଅଛନ୍ ଯେ ପ୍ଲିଜ୍ କମେଣ୍ଟ କରବେ, ବଢ଼ିଆ ଅଛନ୍, ଭଲ୍ ଅଛନ୍। ଆଉ ଏନ୍ତା ହିଁ ଆମର୍ ଗାଁ ଗହଲି ଭ୍ଲଗ୍‌କେ, ଯେନ୍ଟା କି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସୁମନ ଭିଲେଜ୍ କୁଇନ୍‌କେ ସପୋର୍ଟ କରୁନ୍, ଆଉ ଏନ୍ତା ହିଁ ଆଗକେ ବଢ଼ବାର୍ ଲାଗି ହେଲ୍ପ କରୁନ୍ ଆପଣମାନେ। ତ ଦେଖୁଥାଉନ୍ ଏନ୍ତା କେନ୍ତା ବଢ଼ିଆ ଲାଗୁଛେ। ଦେଖୁନ୍ ପଶୁ ପକ୍ଷୀ ସମସ୍ତଙ୍କୁ ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ, ଜାଗାଟା ବହୁତ ବଢ଼ିଆ ଲାଗୁଛେ। ଏଟା ଦେଖ ପାଏନ୍ ଯାଉଛେ, ଟାଲ୍ ମାନେ ସବୁଆଡ଼େ ହେଇଯାଇଛେ, ବନ୍ ମାନଙ୍କୁ କଟା ମାନଙ୍କୁ ପାଏନ୍ ଉଛଲି ଯାଉଛେ। ତ ଏଟା ସବୁଆଡ଼େ ଟାଲ୍ ମାନେ ମରା ହେଇଛେ, ଏଟା ଟାଲ୍ ମାନଙ୍କୁ ପାଏନ୍ ଯାଉଛେ। ଦେଖ କେନ୍ତା ବଢ଼ିଆ ଲାଗୁଛେ, ଇଆଡ଼େ ବି ମୁଡ଼ାଟେ ଅଛେ, ତାର ସାଙ୍ଗେ ଇଆଡ଼େ ବି ମୁଡ଼ାଟେ ଅଛେ, ବହୁତ ସୁନ୍ଦର ଲାଗୁଛେ ଦେଖବାର୍ ଲାଗି। ଆଉ ମୁଡ଼ା ନ ନିକେ ବହୁତ ଡାମରି ବନା ଅଛେ, ଏଟା ଲଟକା ମାଟି, ଏଟା ଚାଲବାର୍ କେ ବି ଅସୁବିଧା ହଉଛେ। ପାଏନ୍ ମାନେ ପାଇଛେ ବେଲେ ନିକେ, ପାଏନ୍ ପାଇବାର୍ ଲାଗି ଚାଲି ନାଇଁ ହେବାର୍ ଭଲସେ। ଏଟା ସବୁ ଲଟକା ମାଟି, ଏଟା କିଛି ଏଟା ଅଧା ଶୁଖା ଅଛେ। ଆଗକେ ଟିକେ ଚାଲୁନ୍ ଦେଖାମି କେନ୍ତା କଞ୍ଚା ହେଇଛେ ଜାଗା, ସଲୁଛେ ପୁରା, ସଲି କରି ପଡ଼ିଗଲେ ଗୋଡ଼ ଭାଙ୍ଗିଯିବା ହେନ୍ତା ହେଇଯାଇଛେ। ଆଉ ମୋର୍ ଭ୍ଲଗ୍ ମାଧ୍ୟମରେ, ମୋର୍ ଭିଡ଼ିଓ ମାଧ୍ୟମରେ ଆପଣମାନଙ୍କୁ ଏ ସବୁ ମୋର୍ ଗାଁର ପାରମ୍ପରିକ ଜାଗା, ମାନେ କି ସବୁ କିଛି ଆପଣମାନଙ୍କୁ ଦେଖାବାର୍ ଲାଗି ଏଠି ମୋର୍ ଉଦ୍ଦେଶ୍ୟ ଥିଲା କି ଆମର୍ ଗାଁ ଗହଳିରେ କେତେ ଶାନ୍ତି ଲାଗ୍ସି ଆଉ କେନ୍ତା କେନ୍ତା ଜାଗା ଅଛେ, ସବୁ କିଛି ଦେଖାମି ଆପଣମାନଙ୍କୁ। ଦେଖୁନ୍ କେନ୍ତା ସଲୁଛେ ଏଟା ଲଟକା ମାଟି, ମୁଇଁ ଦି ପାହା ବି ଚାଲି ନାଇଁ ପାରେ। ଏଟା ଚାଲୁଛେ ଯେ କେତେ କଷ୍ଟେ ଯାଉଛେ ଏଟା। ଦେଖୁନ୍, ଏଟା କାଣା ଗୁଟେ ଦେଖୁନ୍ ତ, କେନ୍ତା ରଙ୍ଗୁଛେ ଏଟା, କେନ୍ତା ରଙ୍ଗୁଛେ ଏଟା, କାଣା ଏଟା ମୁଇଁ ତ ନାଇଁ ଚିହ୍ନି। ଆପଣମାନେ ଜାନିଛନ୍ ବୋଇଲେ ପ୍ଲିଜ୍ କମେଣ୍ଟ କରବେ। ଏଟା ରହେଲା ଗୁଟେ ଆପଣମାନଙ୍କର କ୍ୱେଶ୍ଚନ୍। ଦେଖୁନ୍ ଏଟା କାଣା ଯେ, କିଏ କିଏ ଜାନିଛ କେଁ? ତ ଦେଖୁନ୍ ଏଟା କେନ୍ତା ଲଟକା ମାଟି ଏ, ଚାଲି ନାଇଁ ହେବାର୍, ସଲୁଛେ ବହୁତେ। ଆଉ ସଲିବାର୍ ସାଙ୍ଗେ ସାଙ୍ଗେ ଇହାଦେ ଦେଖୁନ୍ ଏଠି ପଡ଼ବାର୍ କେ ହେଇଥିଲି ନ, ଚାଲି ବି ନାଇଁ ହେବାର୍ ଏଟା। ଚାଲି ହେଲେ ତ ହେଲା, ସବୁଆଡ଼େ ମାଟି ଉଦା ହେଇଛି ପାଏନ୍ ପାଇକରି ବେଲେ। ମୋର୍ ଚପଲ ଦେଖୁନ୍ କାଦୋ କାଦୋ ହେଇଗଲାନ ଚପଲଟା। ଏତ୍କି ନୁ ଆଗକେ ନିକେ ଟିକେ ଶୁଖା ଅଛେ, ଶୁଖା ଅଛେ ବେଲେ ଭଲ୍ ଲାଗୁଛେ ଟିକେ ଚାଲବାର୍ ଲାଗି। ବାକି ଆଗକେ ଚାଲୁନ୍ ଦେଖାମି। ଏଟା ଫଲସା ବୁଟାଟିଆ, ଏଟା ମହୁଲ ଗଛଟି ଅଛେ, ଏଟା ମୁଡ଼ା ଆରି। ଦେଖୁନ୍ ମୁଡ଼ା ଲାଗିକରି ଏଟା ମହୁଲ ଗଛଟି ଅଛେ। ଆଉ ଖରା ମାସେ ନିକେ ମହୁଲ ଗଛରେ ବହୁତ ବଢ଼ିଆ ଲାଗ୍ସି। ଆସିକରି ଆମେ ଖେତ୍ ଖଲା ଯେତେବେଲେ ଆସୁଁ ନିକେ ଆମେ ଏନିକେ ବସା ଉଠା କରସୁଁ। ମୋର୍ ଗୋଡ଼ ଟିକେ ଧୁଇସି। ଗୋଡ଼ ଟିକେ ନାଇଁ ଧୁଇଲେ ତ ପରଛା ନାଇଁ ଲାଗେ। ଦେଖୁନ୍ ଏଟା ସେ ଖଜୁର ଗଛ ଅଛି, ସେ ମହୁଲ ଗଛର ପାଖେ ନିକେ। ଦେଖୁନ୍ ଏଟା ମୁଇଁ ଆସିଗଲିନ ପାଖେ ପାଖେ ଆମର୍ ରଥ ଦାଣ୍ଡର। ତ ଚାଲୁନ୍ ଦେଖମା ଆଗକେ କାଣା ହେଇଛେ।